ଜୁହାର, ମୁଇଁ ରମେଶ ସ୍ୱାଗତ କରୁଛେଁ ଆଜିର ଏକ ନୂଆ ଫ୍ରେଶ୍ ବ୍ଲଗ୍‌ରେ। ବହୁତ ଦିନ ପରେ ମୁଇଁ ପଲେଇ ଆଇଛେଁ ଖେତ୍‌କେ, ଆଉ ତାର୍ ସାଙ୍ଗେ ବହୁତ ଦିନ ପରେ କିନି ଆଜ୍ ଟିକେ ଖରା ଦେଖଉଛେ। ଏତେ ଦିନ ବର୍ଷା ପରେ କିନି ଏଛେନ୍ ଫାଇନାଲି କିନି ଖରା ଦେଖାବାରଟା ମୂଲ୍ କରିନେଲାନ। ଆଉ ମୁଇଁ ଇଟା ଅଛେଁ ଖେତେ, ମରତ ଖେତ୍‌କେ ଟିକେ ପଲେଇ ଆଇଛେଁ। ଚାଲ ବୁଲି ଯିମା ବୋଇଲେ, କାଣା କି 3-4 ଦିନ ହେଇଗଲାନ ତ ମୁଇଁ ଖେତ୍‌କେ ନାଇଁ ଆସବାର୍, କାଏଁ କରିକି ଲିପି ଘରେ ଗଲେ। ଆଉ ଯେ ହଉ ଜଣେ ଆସୁଛୁ, ମୋର୍ ମାନେ ତ ମୁଇଁ ନାଇଁ ଆସୁଥି ଖେତ୍‌କେ। ତ ଆଜକା ଚାଲ ଫାଇନାଲି ବୁଲି ହେଲେ ଆମା ବୋଇଲି। ଚାଲ କେନ୍ତା କେନ୍ତା ହେଇଛେ ବାଏର୍‌କେ, ଏତ୍କି ଦିନ ପାଏନ୍ ବର୍ଷଲା କିନି କେନ୍ତା କେନ୍ତା ହେଇଛେ, ଚାଲ ଦେଖେଇନେମି ତମକୁ ମାନକୁ ଟିକେ ବୋଇଲି। ଆଉ ମୁଇଁ ବି ନିଜେ ଟିକେ ଦେଖିକରି ଆଇମି ବୋଇଲି, ଏଟା ମୁଇଁ ପଲେଇ ଆଇଛେଁ। ତ ଚାଲ ବୁଲମା ଟିକେ ବାଏର୍ ଏଚ୍ କେନ୍ ହିସାବରେ ଅଛେ ଯେ। ତାର୍ ସାଙ୍ଗେ ଏତ୍କେ ଫେର୍ ମୁନଗା ଶାଗ୍ ଗୁଡ଼ା ତ ନେବାର୍ ଅଛେ, ମାନେ କି ସମଙ୍କର ଫେଭରେଟ୍ ହେଇଗଲାନ ଏବେ ମୁନଗା ଶାଗ୍। ଆଉ ପାଏନ୍ ପିଇଥିଲେ କିନି ଶାଗ୍ ଟିକେ ଭଲ୍ ଲାଗ୍ସି ଖାଏବାର୍ ଲାଗି। ତ ଚାଲ ବ୍ଲଗ୍‌ରେ ଏନ୍ଜୟ କର, ଭଲ୍ ଲାଗଲେ ଲାଇକ୍ କରବେ, ସେୟାର କରବେ, ଚ୍ୟାନେଲ୍‌ରେ ଯେନ୍ ମାନେ ନୂଆ ଯୁଡ଼ି ହେବେ ଟିକେ ସବସ୍କ୍ରାଇବ୍ କରିନେବେ। ଚାଲ ବ୍ଲଗ୍‌କେ ଏନ୍ଜୟ କର। ଖେତେ କିନି ସବୁଆଡ଼େ ବୁଲଲା ବେଲେ କିନି ମତେ ଇ ଜିନିଷଟା ଦେଖବାର୍ କେ ମିଲଲା। ଇ ଜିନିଷଟା କାଣା ଏ ଯେ କମେଣ୍ଟ କରି କହ। ଯେନ୍ତା କିନି ବର୍ଷା ମାସ ଆସି ଇ ଜିନିଷ୍ ମାନେ ସବୁଆଡ଼େ କିନି ଖେତ୍ ମନକେ ଦେଖବାର୍ କେ ମିଲି ଯାଏସି। ଆଉ ଇମାନକୁ ଦେଖିବ ତ ମତେ ଗୁଟେ ଗାନା ତେ ସୋର୍ ଲାଗିଯାଉଥିଲା, ଏ ସାଧବ ବହୁ ଲୋ, ଏ ସାଧବ ବହୁ, ରୁସୁନା, ରୁସୁନା, ରୁସୁନା ଲୋ। ଆଉ ମାନେ ଗାନା ତ ମୁଇଁ ଗାଇ ନାଇଁ ଜାନେ, ଟିକେ ଗାଇ ନେଲି ବଲା ତ। ତାପରେ ଏଟା ଆସଲି ଖେତୁ, ଆଉ ମୁଇଁ ପଲେଇ ଯାଇଥିଲି ଏଟା ଖରମୁଡ଼ାକେ, ଯେନ୍ଟା କି ସାମାନ ଗୁଡ଼ା ନେଇଯିବାର ଥିଲା, ମୋର୍ କିରାନା ସାମାନ ରହିଯାଇଥିଲା ବଲା ତ। ତ ସେଟାକେ ନେଇଯିବାର ଥିଲା ଖରମୁଡ଼ାକେ, ତ ଏଟା ମୁଇଁ ପଲେଇ ଯାଇଥିଲି, ଆଉ ଭିଡ଼ିଓ ଗୁଟା ଖେତେ ନା ବନେଇନ। ଆଉ ଯେନ୍ ଦେଖୁଥିଲେ କିନି ଲାଲ୍ ଲାଲ୍‌ଟା, ସେଟା ହଉଛନ୍ ଆମର୍ ସାଧବ ବହୁ। ଆଉ ଇ ସାଧବ ବହୁ କିନି ନା ବର୍ଷା ମାସ ଲାଗିନି ବାହାରସନ୍ ତ ଦେଖବାର୍ କିନି ବହୁତ ସୁନ୍ଦର ଲାଗ୍ସି ବଲା ତ। ଆଉ ଭିଉ ଦେଖ କେଡ଼େ ସୁନ୍ଦର ଦିଶୁଛେ। ବର୍ଷା ମାସରେ ଭିଉ ଗୁଟେ ଅଲଗ୍ ପ୍ରକାରର ମଜା ଥିସି। ହେଲେ କାଁ କରବ କହ, ଆମର୍ ଗାଁ ଗହଲି ଜାଗାରେ କିନି କଞ୍ଚା ରାସ୍ତା ଯେତେବେଲେ ଥିସି କିନି ପେଚର୍ ପାଚର୍, ଗାଡ଼ି ମଟର ନାଇଁ ଯାଏ, କିଛି ନାଇଁ ଯାଏ, ତ ସେଟା ଗୁଟେ ଆମର୍ ଲାଗି କିନି ବହୁତ କଡ଼ା ହେଇଯାଏସି। କାଁ କରବ କହ, ଗାଁ ଗହଲିରେ ରହେଲେ ହେଟା ଏ, ହେଲେ କିନି ତ ଗାଁ ଗହଲିର ମଜା ବି ଗୁଟେ ଅଲଗା ଥିସି। ତ ମୁଇଁ ଏଟା କିନି ତାପରେ ପହଞ୍ଚିଥିଲି ନା ଆମର୍ କିରାନା ଦୁକାନ ଯେନ୍ଟା ଅଛେ କି ଆମର୍ କିରାନା ଦୁକାନ ଯେନ୍କି ଆମେ ସାମାନ ନେଇ ଆସୁ ତ। ଏ ଛୁଆମାନକୁ କିନି ଏଟା ମୁଇଁ କିନି ଏ ବାବୁମାନେ ପଢ଼ିକରି ଆଇଲନ କି କେନ୍ତା ବୋଲୁଥିଲେ, ଏଟା ଏତ୍କର ଆମର ସକାଳ ପଢ଼ା ଛୁଟି ହେବା ବୋଲୁଥିଲେ, କାଣା ଚକୋଲେଟ୍ କାଣା ଘିନି ଯାଇଥିଲେ ଦୁକାନକେ। ଏଟା ହଉଛେ ଖରମୁଡ଼ାର ଅଚ୍ୟୁତ କିରାନା ଷ୍ଟୋର, ଯେନ୍ଟା କି ତୁମର ସବୁ ଜିନିଷ୍ ଏନ କିନି ଏଭେଲେବୁଲ୍ ଥିସି, ମାନେ କିନି ମିଲି ଯାଏସି ସବୁ କିଛି। ଆଉ ମତେ ଏଟା ନଡ଼ିଆ ନୁଡ଼ି ନେବାର୍ ଥିଲା, ତାର୍ ସାଙ୍ଗେ କିନି ଚିନି ନେବାର୍ ଥିଲା, ତାର୍ ସାଙ୍ଗେ ଆଉ ଗୁଟେ କାଣା ଅଣ୍ଡା ଉଣ୍ଡି ଏନ୍ତା କାଣା କାଣା ନେଇକରି ମତେ ଘରକେ ଯିବାର୍ ଥିଲା। ତ ମୁଇଁ ଏନ କିନି ଜଲ୍ଦି ଜଲ୍ଦି ଧରିକରି ପଲେଇ ଆଇଲି ଘରକେ। ଘରକେ ମୁଇଁ ଇହାଚିନି ପଲେଇ ଯାଏ ଖରମୁଡ଼ାନ ସାମାନ ନେଇକରି, ସାମାନ ଆନଲା ପରେ କିନି ଏଟା ଚିନି ଚୁନା ସବୁ ଥୁଇ ନେଲି ବୋଲେ, ଚିନି ଚୁନା ନେଇଥିଲି, ଅଣ୍ଡା ଉଣ୍ଡି, ଚିନି ଚୁନା। ତ ଟାଇମ୍ ହେଲାନ ଏଟା 11 ପାଖକେ, ଏଟା ଜଷ୍ଟ ବଇଛେ। ଆଗକେ କାଣା ହଉଛେ ବ୍ଲଗ୍‌ରେ। ତ ସାଙ୍ଗମାନେ କିନି ମୁଇଁ ଦେଲେ ସକାଲେ କିନି ମୁନଗା ଶାଗ୍, ଯେନ୍ଟା କି ଆମର୍ ଖେତୁ, ଯେନ୍ଟା କି ଆମର୍ ସଜନା ମୁନଗା ଶାଗ୍। ତ ଏଟା ମୁଇଁ ଖରମୁଡ଼ାନ ପଲେଇ ଆଇଲି କି ମୋର୍ ମା ବଏଲା ତୁଇ ଖଡି ନେ ବଏଲା। ତ ଘରେ କିହେ ନାଇଁ ଥାଇ କିନି ଆଜକା, ସେଥିର୍ଲାଗି ମୁଇଁ ଆଉ ମୋର୍ ମା ଥିଲୁ, କିହେ ନାଇଁ ଥାଇ। ହେଲେ କିନି ଇ ଟାଇମ୍‌ରେ ମୋର୍ ଦାଦା ଫେର୍ ଗାଁ ପଲେଇ ଯାଇଥିଲା, ତ ଏଟା ମୁନଗା ଶାଗ୍ ଖଡା ହଉଥିଲା, ଯେନ୍ଟା କି ସୁରଷୋ, ଲେସୁନ୍, ମିର୍ଚା ଦିଆ ହେଇଥିଲା, ଆଉ ତାର୍ ସାଙ୍ଗେ ଜହ୍ନି, ମାନେ କିନି ଆମେ ଜହ୍ନି ଦିଆ ଏଟା କିନି ମୁନଗା ଶାଗ୍ ଖଡା ହଉଛୁ। କେନ୍ ମାନେ ଜହ୍ନି ଦେଇକରି ଖଡିସ ଯେ କିନି କମେଣ୍ଟ କରବ। କାଣା କି ଦେଖ, ମୋର୍ ଶାଲି ଆଉ ମୋର୍ ମାମୁର୍ ଝିଟେ ଅଛନ୍ ଯେ ସେମାନେ କିନି ଜହ୍ନି ଦେଲେ ନାଇଁ ଖାନ୍। ତ କାହାର କାହାର ଘରେ ଦିଆ ହେସି, କାହାର କାହାର ଘରେ ଦିଆ ନାଇଁ ହେ। ତ କେନ୍ ମାନେ ଖାଇଛନ୍ ଯେ ଜହ୍ନି ଦିଆଟା କିନି କମେଣ୍ଟ କରବ। ଆଉ କିନି ଜହ୍ନି ଦେଇକରି ରାନ୍ଧଲେ କିନି ବହୁତ ଟେଷ୍ଟ ଲାଗ୍ସି। ଯେନ୍ତି ଜଣେ ଥରେ ଯଦି ନୁହେଁ ରାନ୍ଧ ବୋଲେ ରାନ୍ଧି ଦେଖବ, ତ ଏଟା ସିମ୍ପଲ୍ ରେସିପିଟା, କିଛି ତ ନାଇଁ ଲାଗେ। ହେତୁ ଜାନିଛ, ସୁରଷୋ, ଲେସୁନ୍, ମିର୍ଚା ହେଇଗଲା, ହେଇଗଲା, ତାର୍ ସାଙ୍ଗେ ଜହ୍ନି ଗୁଟେ ଦେଇନେବ, ତାର୍ ସାଙ୍ଗେ ଶାଗ୍ ଦେଇକରି ନୁନ୍ ମିର୍ଚା ଦେଇନେବ, ହେଇଗଲା ମସ୍ତେ ମସ୍ତେ ଖଡିବା। ଆଉ କିନି ଆଜିର ବ୍ଲଗ୍‌ରେ କିନି ଏନ୍ତା ବେଶୀ ଲମ୍ବା ବ୍ଲଗ୍ ନୁହେଁ, ମୁଇଁ ବନେଇ ହିଁ ନାଇଁ ପାରବାର୍ କହ, ଲିପି ଘରେ ନାଇଁ ନ ବେଲେ କିନି ମୁଇଁ କିନି ରନ୍ଧା ବଢ଼ାର କିଛି ଭଲସେ ଦେଇ ନାଇଁ ପାରବାର୍ କି କେନ୍କେ ଯାଇ ବି ନାଇଁ ପାରବାର୍ ଖେତ୍‌କେ। କାଣା କି ମୋର୍ ମା ଗଲେ ମୁଇଁ ନାଇଁ, ଆଉ ମୁଇଁ ଗଲେ ମୋର୍ ମା ନାଇଁ, ଏନ୍ତା ହେଇଯାଉଛେ ବେଲେ କିନି ମୁଇଁ ଯାଇ ନାଇଁ ପାରବାର୍। ଦୁଇ ମା ପୁଅ ଅଛୁଁ ବୋଲି କିନି ଆଜକା କିନି ଆମେ ରନ୍ଧା ବଢ଼ା ନାଇଁ କରିନ, କାଁ କରବ, ବାସି ପଖାଲ୍ ଥିଲା ବେଲେ ଖାଇନେମା, ମୁନଗା ଶାଗ୍ ଖଡି କରି ବୋଲୁଥିଲେ। ତ ମୋର୍ ଦାଦା ଗାଁ ଆଇଥିଲା ବେଲେ ଟାଇମ୍ ଦେଲା 12:30 ପାଖି ବେଲେ କେନ୍ତା କର୍ମୁ ବୋଇଲୁ, ମୋର୍ କାନ ଭାତ୍ ଆଉ ଦାଏଲ୍ ମାଗି କରି ଆନ୍ଲୁ, ଆଉ ଅଣ୍ଡା ଭଜା କରି କରି ମୋର୍ ଦାଦା ଆରାମସେ ଖାଏଲା। ତ ଏଇଟା ଠିଆ ହେଇଛେ, ଏଇଟା ହଉଛେ ମୋର୍ ଦାଦା ଆଇଛେ ଗାଁ ବଲେ ତ। ଆଉ କାଣା ଦେଖୁଥିଲା କହି ନଉଛେ, ଚାଲ। ଇଟା ହଉଛେ ମନ୍ଦିର୍, ମାନେ କି ମନ୍ଦିର୍ ଭାବିନିଅ, ଭଗବାନଙ୍କୁ ଏଟା ବୁଲେଇ ଆନିଛନ୍ ଗାଡ଼ିରେ, ପୁରା ମନ୍ଦିର୍ ବି ତାର ବନେଇ କରି। ତ ଏଟା ଶିବ ମହାପ୍ରଭୁକେ ବୁଲେଇ ଆନିଥିଲେ। ଏନ୍ତା କିନି ତୁମର୍ ମନକର୍ ଗାଁ ଆଡ଼େ କିନି ଏନ୍ତା ଗାଡ଼ିରେ ମହାପ୍ରଭୁ ବୁଲେଇ ନେସନ୍ କି ନାଇଁ ନିଅନ୍ ଯେ, ସେଟା କିନି କମେଣ୍ଟ ବକ୍ସରେ ଯାଇକରି ବହୁତ ସାରା କମେଣ୍ଟ କରବେ। ଆଜକାଲ୍ ଏ ଦୁନିଆରେ ତ ସବୁ ସମ୍ଭବ ହେଇଯାଉଛେ କହ। ତ ଚାଲ, ବ୍ଲଗ୍‌କେ ନ ଏଣ୍ଡ କରୁଛେ, ନେକ୍ସଟ ବ୍ଲଗ୍‌ରେ ଫେର୍ ଦେଖା ହେମା। କାଁ କର୍ମା କହ, ଛୋଟ ବ୍ଲଗ୍ ହେଇଯାଉଛେ, ତ ଆଗକେ ଭଲ୍ ଭିଡ଼ିଓ ଆନବାର୍।